ଏ ମା, କେନ୍ତି ଆନସି ବସ୍‌ଟା ବୋ, ହେଁ? କେନ୍ତି ଫଟୋ ଆନୁଛେ? ହମକେ ଢୁଚବା କାଁ? ଭାଇ, ଡ୍ରାଇଭର ମାନେ ଦେଖ, କେନ୍ତା ଗାଡ଼ି ଚଲଉଛନ୍ ଭାଇ। Hello guys, good morning, welcome to my new vlog. ତ ଗାଇସ୍, ମୁଇଁ ମସ୍ତ ଖାନା ପିନା କରିକିନା ଏଖେନ୍ କଲେଜ ଯିବାର୍ ଲାଗି ବାହାରି ଗଲିନ। ମୁଇଁ ତ हमर सेमेस्टर एग्जाम ସରଲା ଦିନୁ ମୁଇଁ କଲେଜ ନୁହେଁ ଯାଏ, ହପ୍ତେ କେତେ ହେଇଯିବା। ତ ଗାଇସ୍, ଏଖେନ୍ ଦେଖ, ଏଖେନ୍ ତ ବାହାରେ ପୁରା ବାଦଲ ପାଗ କରିଛେ, ବୋଧେ ବର୍ଷା ହବା ଲେଖେ ଲାଗୁଛେ। ହଉ ଚલો ଗାଇସ୍, ଜଲଦି ବସ୍ କେ ପଲଉଁ। ଓ ଭାଇ, ମୁଇଁ ତ ଭୋଜପୁର ପହଞ୍ଚିନି, ଯେନେ ମୁଇଁ ବାଇକ୍ ମୋର ପାର୍କିଂ କରସି ବେଲେ, ଯେନେ ମୁଇଁ ରଖ୍ସି, ତାଙ୍କେ ଭାଇ ଆଏ ତ ଏତେ ପୁରା ଅଛେ ଯେ କହନି, ବେଲେ ମୋର ଗାଡ଼ି ରଖବାର୍ ଲାଗି ପୁରା ଜାଗା ନିନ। ଦେଖ, ପୁରା ସାଇକେଲ ହି ସାଇକେଲ ଅଛେ, ଗାଡ଼ି ହି ଗାଡ଼ି ଅଛେ ଭାଇ। ମୁଇଁ କେନେ କାଁ ରଖ୍ବି ମୋର ଗାଡ଼ିଟା ଯେ କିଏ ଜାନିଛେ। ହଉ ଚલો ଗାଇସ୍, ପାର୍କିଂ ଲାଗି ଗୁଟେ ଜାଗା ଟିକେ ଦେଖୁଁ ଆଉ ଯିମା। ଓ, ସାଇକେଲ ହି ସାଇକେଲ ଅଛେ, ତ ମୁଇଁ ମୋର ଗାଡ଼ିଟା କେନେ ରଖ୍ବି? ଦେଖ ଗାଇସ୍, ଟିକେ ଗାଡ଼ି ରଖବାର୍ ଲାଗି ଜାଗା ହିଁ ନିନ ଟିକେ ହିଁ, କେନେ ରଖ୍ବି ଯେ? ଏନେ ତ ରଖି ନି ହୁଏ, କାଏଁ ଯେ କି ଏଟା ଗୁଟେ ଡାକ୍ତରଖାନା ଏ। କେନେ ରଖ୍ବି, କେନେ? ସାଇକେଲ ଗୁଟେ ମୋର ସାଇଡ୍ କରିଦେବ। ଓ, ଇ ଗାଡ଼ିକେ ଟିକେ ଆଗକେ ବଢ଼େଇ ଦମା ଆଉ ଏନେକା ରଖିଦେମା। ଓ, ଇ ସାଇକେଲକେ ଟିକେ ମତେ ଜାଗା ବନେଇ ଦେ ପଡ଼ବା। କେନ୍ତା କରବି? ଭାଇ, ଏତେ ଗାଡ଼ି ସାଇକେଲ ରଖଲା ଯେ ଭାଇ, ଇ ସାଇକେଲଟା ଏଟା ଟିକେ ବଢ଼େଇ ଦେମା। ହଁ, ଇ ବାଇକଟା ଟିକେ ବଢ଼େଇ ଦଉଁ। ସ୍କୁଟି। ଯାଉଛେଁ ହୋ। ମା କେର୍ ଜାଗା ହେଇନି ନ ରଖବାର୍ ଲାଗି, ଦେଖୁଛ କେନି? ଇନେ ରଖିକେ ପଡ଼ବା ମୋର୍ ଗାଡ଼ିକେ। ଓ, ଏତ୍କି ନ ଜାଗା ବଲଲା, ଇନେ ମୋର୍ ଗାଡ଼ିଟା ରଖିଦେସି। ଆଜ୍ ଗାଡ଼ି ରଖବାର୍ ଲାଗି ଜାଗା ନି ମୋର୍। ଏତ୍କି ନ ମୋର୍ ଗାଡ଼ି କେତେ ଡାଉନ୍ ହେଇଛେ ଦେଖ। ପୁରା ସାଇକେଲ ହିଁ ସାଇକେଲ ଅଛେ ଗାଇସ୍ ପୁରା। ହଉ ଚલો ଗାଇସ୍, ଗାଡ଼ିକେ ପାର୍କିଂ କରିଦେଲା, ଏଖେନ୍ ଯିମୁ ବସ୍ ଷ୍ଟାଣ୍ଡ ଯିମା। ହେନକା ହେତ୍କି ଭିଡ଼ ନି ହେତା, କାଏଁ ଭିଡ଼ ହେସି କହିବି କାଁ? କାଏଁ କି हमर ଇଆଡ଼େ ଯାହା ବି ଅଛନ୍ କିନି, ସବୁ ହେନକା ସାଇକେଲଟା ରଖସନ୍, ସାଇକେଲ ହଉ କି ବାଇକ୍ ହଉ, ସବୁ ହେନେ ରଖସନ୍, ଆଉ ସବୁ ବସ୍ ତିକା କଲେଜ ଯାଏସନ୍, ହେଥିର୍ ହେନେ ଗାଡ଼ି ପୁରା ହେତ୍କି ଭିଡ଼ ହେଇଯାଇସି ଗାଇସ୍। ଘରୁ ବାହାରଲି ବେଲେ ତ ବାଦଲ ପାଗ କରିଥିଲା, ଲେକିନ୍ ଏଖେନ୍ ଭୋଜପୁରକେ ପହଞ୍ଚିଲି ବେଲେ ପୁରା ଖରା ଦେଲା ଟାଇପ୍‌ର ଟିକେ କରଲା ନ ଦେଖ। हमर ଭୋଜପୁର ନୁ କୁଦକୁଦା ୱାଟରଫଲ୍ ଅଛେ 45 କିଲୋମିଟର, କୈଲାଶ ଘାଟି ଅଛେ 30 କିଲୋମିଟର, ପ୍ରଧାନପାଟ ଜଳପ୍ରପାତ ଅଛେ 41 କିଲୋମିଟର। ମୁଇଁ ତ ହେତ୍କି ଦିନ କଲେଜ ଯାଉନି ଥାଇ ଭାଇ, ମୋର୍ ସାଙ୍ଗକେ ତ ଭାଇ ହେତ୍କି ଦିନ ଭେଟ୍ ଭୁଟା ହେଇନି ହେଉଥାଇ। ଆଜ୍ କଲେଜ ଗଲେ ଭାଇ ସବକର୍ ସାଙ୍ଗେ ପୁରା ଭେଟ୍ ମାରେ। ଓ ଭାଇ, ବହୁତ ଦିନ ପରେ ସବାରି ଦେଖବାର୍ ଲାଗି ମିଲଲା। ଏନ୍ତା ସବାରି ମାନେ ଆଗୁ ପୁରା ବହୁତ ଯାଉଥିଲା, କାଏଁ କି ଯେନ୍ତି ଇ ବସ୍‌ର ସୁବିଧା ନି ଥାଇ, ହେତି ତ ଏନ୍ତା ସବାରି ମାନେ ଚଲୁଥିଲା ଗାଇସ୍। ଲେକିନ୍ ଏଖେନ୍ ତ ସବୁଆଡ଼େ ବସ୍ ଯିବାର ଆସବାର କଲାନ, ଏଖେନ୍ ତ ସବୁଆଡ଼େ ଯିବାର ଆସବାର ସୁବିଧା ହେଇଗଲାନ ଗାଇସ୍। ହେଥିର୍ ଲାଗି ଏତ୍କି ଏନ୍ତା ସବାରି ଆଉ ଦେଖବାର୍ ଲାଗି ନି ମିଲବା ଗାଇସ୍। ଦେଖୁଁ, 50 ଟଙ୍କା ଖାତାଟେ। ପେପର୍ ଟିକେ ମଇଲା ଅଛି। ଆଉ ଗୁଟେ ହ୍ୱାଇଟ୍ ଅଛେ, ପାତଲା ଅଛେ। ଦେଖୁଁ। ଏଟା ମୋଟା ଖାତା 50 ଟଙ୍କା। ଦରକାର ଏଟା। ହଁ, ସାଦାଟା ଦେଖୁଁ। ଏଟା ସାଦାଟା, ଲେକିନ୍ ଏଟା ପାତଲା ଅଛେ ନା। ଇଟାର ବି ସାଦା ଅଛେ। ହାଁ? ଇଟାର ବି ସାଦା ଥିବା। ଦେଖୁଁ, ସାଦାଟା ଦିଅ ନା। ଇ ଖାତାଟା ଭଲ୍ ଅଛେ। 50 ଟଙ୍କା, ବହୁତ ମୋଟା ଅଛେ, ତ ବର୍ଷେ ପଲେଇ ଯିବା। ଫାଇନାଲ୍ ହେଲେ ଠିକ୍ ଅଛେ ଏଟା। ତ ଗାଇସ୍, ମୁଇଁ ଖାତା ଗୁଟେ ଘିନି ପକାଲି। ପୁରା ସବୁ ଇୟର୍ ଲାଗି ପୁରା ଗୁଟେ ଗୁଟେ ଖାତା ଘିନିଛେଁ ଗାଇସ୍, ଫାର୍ଷ୍ଟ ଇୟର୍ ନା, ସେକେଣ୍ଡ ଇୟର୍ ନା, ଥାର୍ଡ଼ ଇୟର୍ ନା। ଆଉ ଏଖେନ୍ ଦେଖ ଗାଇସ୍, ଆମର ବସ୍ ପଲେଇ ଆଲା। ଚલો ଗାଇସ୍, ଜଲଦି ବସ୍ ନାକେ ବସୁଁ। ଗାଇସ୍, ବହୁତ ଦିନ ପରେ ଅନିଲ ସାଙ୍ଗେ ଭେଟ ଘାଟ, ଆସଲା ମୋର ଦୋସ୍ତ। ଦେଖ, ପୁରା ହପ୍ତେ କେତେ ହେଇଯିବା ୟାର। ତମର ଲାଗି ସିଟ୍‌ଟା ହିଁ ରଖିଦେଇଛେ। ମାସେ କେତେ ହେଇଯିବା ନା? ନା, ନା, ନା। ଭାଇ, ଛକନେ ଅଟକଲା ବେଲେ ଆମର ଯାତ୍ରା ମା ଆଇବା କାଁ ବୋଲଛନ୍, ଲେକିନ୍ ଜଣେ ଉତରଲେ ଗାଇସ୍, ଲେକିନ୍ ଯାତ୍ରା ମା ଆମର ନି ଆସଲା। କାଏଁ ନି ଆଇବା ଯେ? ଇନେ ଦେଖ, ଘର ବନା ହଉଛେ। ଏଖେନ୍ ସବକେ ଘର ମିଲିଛେ ବୋ ନା, ହାମକେ ନି ମିଲେ ବୋ, ହାମକେ ନି ମିଲେ। ଆମର ଗାଁନ ଅଧା ଆମକେ ମିଲିଛେ, ଲେକିନ୍ ହାମକେ ନି ମିଲେ। ଓ ଭାଇ, ଆମେ ତ ଅନିଲ କଥା ଲାଗିଲେ ପୁରା ଜମନକିରା ପହଞ୍ଚି ଗଲୁ, ଲେକିନ୍ ଆଜ୍ ଟାଇମ୍‌ର ଜନା ନି ପଡ଼ଲା ଗାଇସ୍। ଦେଖ, ଏଇଟା ହଉଛି ଜମନକିରା, ଆଜ୍ ପୁରା ଖାଲି ଖାଲି ଟିକେ ଲାଗୁଛେ। ଓ ବର୍ଷା ଲାଗି ପୁରା ରାସ୍ତାରେ ପୁରା ପାନି ଜମି ଜମି ଅଛେ ଗାଇସ୍। ଆଜ୍ ତ ମୁଇଁ ଆଉ ଅନିଲ ଖାଲି ଯାଉଛୁ ଭାଇ। ଆଗଆଡ଼େ ଆମର କଲେଜ ଛକ ଗୁଟେ ହିଁ ଦିଶବାନି ଆଉ ପଛଆଡ଼େ ଗାଇସ୍ ପୁରା ଗୁଟେ ହିଁ ଦିଶବାନି। ଖାଲି ମୁଇଁ ଆଉ ଅନିଲ ଯାଉଛୁ। କାଏଁଯେ କି ଅଧା ଆମର୍ ସାଙ୍ଗମାନେ ପଲେଇଥିବେ ନ ଲେଖେ ଲାଗୁଛେ ବୋଧେ। ଅଧା କଲେଜ ଆସୁଛନ୍, ଅଧା କଲେଜ ନି ଆଏବାର୍। ତ କଲେଜକେ ଗଲେ ଜନା ପଡ଼ବା ଗାଇସ୍, ସାଙ୍ଗମାନେ ଆଇଛନ୍ କି ନି ଆସି। ଆମର୍ ଜମନକିରାନୁ ଦେବଗଡ଼ ଅଛେ 39 କିଲୋମିଟର, କୁଚିଣ୍ଡା ଅଛେ 27 କିଲୋମିଟର, ଭୋଜପୁର ଅଛେ 14 କିଲୋମିଟର। ଆମର୍ କ୍ଲାସ୍ ତ ଆଏଜ୍ 12 ବଜାନୁ ଥିଲା, ଲେକିନ୍ କାଁ କରବ ଗାଇସ୍, ଆଉ ଫେର୍ ଗ୍ରୁପ୍ ନେ ଆକେନ୍ ମେସେଜ୍ କଲେ ଯେ ଆଏଜ୍ କ୍ଲାସ୍ଟା 1 ବଜେ ହେବା କହେଲେ। ଆମେ ଯେ ସୋଚ୍ ମାହଲିଆ ତି ଜଲ୍ଦି ବାହାରିକିନା, 11 ବଜାନୁ ଘରୁ ବାହାରିକିନା ପଲେଇ ଆଇଛନ୍ ଗାଇସ୍। 12 ବଜେ କ୍ଲାସ୍ ବୋଲିକିନା ଆମେ ଟାଇମ୍ ଟେବଲ୍ ଥି ଅଛେ, ଲେକିନ୍ ଏଖେନ୍ ମେସେଜ୍ କରୁଛନ୍ ଯେ 1 ବଜେ କ୍ଲାସ୍ ହେବା ବୋଇଲେ ଭାଇ, ଏନ୍ତା ଗୋଟେ ମହା କରୁ, ନୋଟିସ୍ ଯଦି ପଠଉଛନ୍ ବୋଇଲେ ଆଗରୁ ଟିକେ ହେଲେ ପଠାତେ ମେସେଜଟା ନି। ହଁ? ଆମେ ତ ଆରାମସେ ହେଲେ ଘରୁ ବାହାରି, ଏଖେନ୍ 1 ବଜେ ବେଲେ ଏଖେନ୍ କେନ୍ ରହେମା? ହଁ? ଯୋ ହଷ୍ଟେଲ୍ ନିକେ ହେଲେ ଯିମା, ଆଉ କାଁ କର୍ମା ଆଉ? ବର୍ଷା ଲାଗି ରାସ୍ତାନେ ପାଏନ୍ ଜମିକିନା ରହିଛେ ଗାଇସ୍। ଏଟା ମହା ଅସୁବିଧା ଏଟା ଗୋଟେ, ରାସ୍ତାନେ ଚାଲିକିନା ଯିବାର୍ ଲାଗି। ନା ବୋ ଅନିଲ, ଇ ଘରଟା ଆଉ କେତେ ଟଙ୍କା ଉଠାବେ ହେଁ? ଗାଇସ୍, ଇ ଘରଟା ଯେନ୍ ଦେଖଲ ହେ, ଇ ଘରଟା ଗାଇସ୍, ଆମେ ପୁରା ଏତେ ବେଲୁ ଦେଖୁଛୁଁ ଯେ ଭାଇ ଉଠାତେ ଖାଲି ଯାଉଛନ୍ ବୋଇଲେ, ଆଉ କେତେ ଉଠାବେ ଯେ କିଏ ଜାନିଛେ। ଦୁଇଟା ନ ଖାଲି ବକରା ଅଛି, ଦୁଇଟା ନ। ଏଇଟା ଗୋଟେ ବଡ଼ ସୋରୁମଟେ ହେବା ଲେଖେ ଲାଗୁଛେ ଗାଇସ୍, କେତେ ଟଙ୍କା ଉଠାଇଲେନ। ଆମେ କଲେଜ ଆସଲା ବେଲୁ ନ ଏଇଟା ପୁରା ଦେଖୁଛୁ ପୁରା, ଏଖେନ୍ ତିନି ମହଲା ରହିଗଲାନ। ଇନା ଗାଇସ୍ ଗୋଟେ କାର ଫାର ଗୋଟେ ସୋରୁମଟେ ହେବା ଲେଖେ ଲାଗୁଛେ। ଓ ଭାଇ, ଫି ବାଦଲ ପାଗ କଲାନ, ଫି ବର୍ଷା ହେବା ଲେଖେ ଲାଗଲାନ ଗାଇସ୍। ବାଦଲ ପାଗ କରିଛେ ହେଲେ ଆମର କ୍ଲାସ୍ କରବା ଯଦି ବର୍ଷା ହେଲେ କେନ୍ତା କରମା? ଛତା ଛୁତି ନି ଆନି, ହେଁ? ତୋକେ ତ ସେ ବଡ଼ ଛତା ଆଣବୁ ବୋଲୁଥିଲେ, କାଏଁ ନି ଆନଲୁ? ହେଁ? ନି ଥାଇ। ଏ ମା, କେନ୍ ଦି ଆନସି ବସଟା ବୋ, ହେଁ? କେନ୍ ଦି ପଟେ ଆନୁଛେ? ଆମକେ ଢୁକବା କାଁ? ଭାଇ, ଡ୍ରାଇଭର ମାନେ ଦେଖ କେନ୍ତା ଗାଡ଼ି ଚଲଉଛନ୍ ଭାଇ। ଆମେ ଚାଲିକିନା ଯାଉଛୁଁ, ତାକେ ଦିଶବା ନି, ଲେକିନ୍ ଆମର ଆଡ଼େ ଆନି ପକଉଛେ ଗାଡ଼ି। ବସଟା ଦେଖ, ଓମସାଇ ବସଟା। ଉଫ୍, ଆମକେ ଡର ଲାଗିଗଲା, ଘାଏ କଲେ ଭାଇ, ଚାଲିକିନା ଯିବାଟା ହିଁ ପୁରା ଡର ଭାଇ, ଡେଞ୍ଜର ପୁରା। ଓ ଭାଇ, ପୁରା ଗୁନ୍ଧଲ ପାନି ଯାଉଛେ ଦେଖ ପୁରା। ବର୍ଷା ଜୋର ହଉଛେ ଲେଖେ ଲାଗୁଛେ ଉପର ଆଡ଼େ। ପୁରା ଗୁନ୍ଧଲ ପାନି ପୁରା। ବହୁତ ଦିନୁ ଆମର କଲେଜର ଗେଟ୍ ଗାଇସ୍। ଭାଇ, ଆଉ 10 ମାସ ମାତ୍ର, ଆଉ 10 ମାସ ପରେ ଆଉ ଆମେ ଇ ଗେଟ୍ଟା ହିଁ ଆମେ ଦେଖିକି ଆମକେ ନସିବ ନି ହୁଏ ଗାଇସ୍। କାଏଁଯେ କି 10 ମାସ ପରେ ଆମର ଗ୍ରାଜୁଏସନ୍ କମ୍ପ୍ଲିଟ୍ ହେଇଯିବା ଗାଇସ୍। ତାପରେ କଲେଜ ଲାଇଫ୍କେ ପୁରା ବହୁତ ମିସ୍ କରମୁ, ସାଙ୍ଗମାନକେ ବହୁତ ମିସ୍ କରମୁ ଆମେ। ଅନିଲକେ ତ ମୁଇଁ ବହୁତ ମିସ୍ କରବି ଗାଇସ୍, କାଏଁଯେ କି ଦେଖ ଆମର ସାଙ୍ଗମାନେ କେହି ନିନ, ଲେକିନ୍ ଆମେ ଅନିଲ ସାଙ୍ଗେ ଆସୁ ଗାଇସ୍ ସବୁ ବୋଲେ। ସାର୍ କଣ କାଟେ ଇନେ ରଖିଦେଲେ, ଇନେ କା ପାର୍କିଂ କରସନ୍ ଯେ, ଆଜି ଇନେ ପୁରା ବାଟେ ବାଟେ ରଖିଦେଲେ ନା। ଏଇଟା ଗୋଟେ କାହାର କାର ହେ ଦୁଇଟା ଭାଇ? ଏଇଟା ତ ଏଜୁକେସନ୍ ମ୍ୟାମ୍ଙ୍କର ଗାଡ଼ି, ଆଉ ସେଇଟା ତ ପ୍ରିନ୍ସିପାଲ୍। ଏଇଟା କାହାର? ଆମର 12 ବଜେ କ୍ଲାସ୍ ଥିଲା, ଲେକିନ୍ କାଁ କରବ, କ୍ୟାନସେଲ୍ କରିକିନା 1 ବଜେ କରିଦେଲେ। ନାହେଲେ ଦେଖ ଗାଇସ୍, ଆମେ ଠିକ୍ ଟାଇମ୍ ନେ ପୁରା ପହଞ୍ଚେଇଥିଲୁ କଲେଜ, ଆଉ 10 ମିନିଟ୍ ସେ କ୍ଲାସ୍ ହେବାର୍ ଲାଗି। ଓ ଚଲୋ ଗାଇସ୍, ଆମର କ୍ଲାସ୍ ତ 1 ବଜେ ହେବା, ବେଲେ ଯିମୁ ଏଖେନ୍ ହଷ୍ଟେଲ୍ ଆଡ଼େ ହେଲେ ଯିମୁ, ହେଲେ ଘଣ୍ଟେ କେତେ ରହେମା, ଆଉ ତାପରେ କ୍ଲାସ୍ର ଟାଇମ୍ ହେଲେ ଯିମା। ଦେଖ ଗାଇସ୍, ଇଟା ହଉଛେ ଆମର ହଷ୍ଟେଲ୍, ଇନେ +2 ଆଉ +3 ଦୁଇଟା ରହେସନ୍ ଗାଇସ୍। ଦେଖ, ଆଉ ଚଲୋ ଗାଇସ୍, ଏଖେନ୍ ଭିତର ଆଡ଼େ ଯିମା। ହୋ ଭାଇ, ଦେଖ ପୁରା ଅନ୍ଧାର ଦିଶୁଛେ। ଏଖେନ୍ ଉପର ଆଡ଼େ ଯିମା ଗାଇସ୍। ଉଫ୍, ଉଫ୍। ଇଆଡ଼େ ଯିବ ହେଲେ ଆମର ଅଛି। ଉଫ୍, ଇନୁ ଦେଖ ଗାଇସ୍, ହଷ୍ଟେଲ୍ ଉପରୁ ଦେଖ, ଭିଉ ଦେଖ। ଭାଇ, କେତେ ଅବସ୍ଥା ଅଛେ ଦେଖ। ଚଲୋ ଗାଇସ୍, ଆମର ସାଙ୍ଗମାନେ ଥିବେ, ଯିମୁ ଦେଖମା। ଇନେ କେ ଶୁଇଛେ ଏଟା? ଆରେ ୱିଲସନ୍, କେତେବେଲୁ ପଲେଇଛୁ, ହାଁ? ହେଁ? କେତେବେଲୁ ପଲେଇଛୁ? ହେଁ? ଭାଇ, ଆମର ୱିଲସନ୍ କେତେବେଲୁ ଆସିକିନା ଏଖେନ୍ ଶୁଇଛେ ଦେଖ। ଆଉ ଇଟା ହଉଛେ ହଷ୍ଟେଲଟା। ଦେଖ ଭାଇ। ଚଲୋ, ଆମେ ହେଲେ ଟିକେ ଏଖେନ୍ ଘଣ୍ଟେ ରେଷ୍ଟ କରୁଁ, ତାପରେ କ୍ଲାସ୍ର ଟାଇମ୍ ହେଲେ କ୍ଲାସ୍ରେ ଯିମା। 1 ବାଜବା ଆଉ 5 ମିନିଟ୍ ରହେଲା। ଆମର କ୍ଲାସ୍ର ତ ଟାଇମ୍ ହେଇଗଲାନ। ହଉ ଚଲୋ ଗାଇସ୍, କ୍ଲାସ୍ ସରିଲେ ଭେଟମା। ତ ଗାଇସ୍, ଆମର କ୍ଲାସ୍ ସରିକିନା ଆମେ ଏଖେନ୍ କଲେଜ୍ ନୁ ପଲେଇ ଆସିଲୁନ। ଏଖେନ୍ ମୋର୍ ସାଙ୍ଗ ଗୁଟେ ଏଖେନ୍ ଗ୍ରାହକ ସେବା କେନ୍ଦ୍ର ନେ ଏଖେନ୍ ତାର୍ ପଇସା ଭରୁଛେ। ତାପରେ ଆମେ ଘରକେ ଯିମୁ। ଭରେଇ ସାରଲୁ? ଯିମା? ଯଉଁ। ଓ ଭାଇ, ମାକଡ଼ ରାସ୍ତାର ଏଇଟା ଦେଖ କେନ୍ତା ବୁଲେଇ ହେଇଛି। ଏଇ, ଛି, ଛି। ଓ ଭାଇ, ଦୁଇଟା ମାକଡ଼ ଅଛନ୍ ଦେଖ। ଓ ଭାଇ, ଦୁଇଟା ମାକଡ଼ ଦେଖ। ଓ ଭାଇ, ଇଏ କାହିଁ ଆଉଛେ, କାହିଁ ଆଉଛେ, କାହିଁ ଆଉଛେ? ଏ ବିଶ୍ୱନାଥ, ଦୌଡ଼ଉଛେ ଦେଖ। ଆରେ ଓ, ଏ ଅନିଲ, ଆରେ ଦୌଡ଼ୁଛେ। ଦୁଇଟା ଦୌଡ଼ୁଛନ୍ ଦେଖ। ଆମର୍ ପଛେ ପଛେ ନଉଛେ ମକରଟା। ଆରେ ଓ, ଏ ଅନିଲ। ଆରେ ଓ ଆଉଛେ ଦେଖ ଦୁଇଟା। ଭାଇ, ଦୁଇ ମାକଡ଼ ଆମର ପଛେ ପଛେ ଯାଉଛେ। କେନେ ଆଡ଼େ ଅଟକି ଗଲି। ବାह। ଓ ଭାଇ, ଦୁଇଟା ମାକଡ଼ ଆମର ପଛେ ପଛେ ଦୌଡ଼ାତେ ଲାଗୁଥିଲା। ଓ ଭାଇ, ଆମର ଆଡ଼େ ଯିବାର ଲାଗି ବସ୍ ନିନ ଦେଖ। ଏଖେନ୍ କେତେବେଲେ ଆଇବା ଯେ କିଏ ଜାନିଛେ। ଆମର ଜମନକିରାନୁ ଗୁଦଗୁଦା ଦେଖ 62 କିଲୋମିଟର ଅଛେ। ଓ ଭାଇ, ଏଖେନ୍ ପୁରା କଲା ବାଦଲ କରିଛେ। ବର୍ଷା ହେଇଗଲେ ତ ଭାଇ କହନି ମହା ଉପାୟ। ଘର୍ ପହଞ୍ଚବା ତକର୍ ବର୍ଷା ନି ହଉ ତ ଭଗବାନ। ସମ୍ବଲପୁର ଆଡ଼େ ଯିବାର୍ ଲାଗି ଏଖେନ୍ କିରଣ ବସ୍ଟା ପଲେଇଲା ଗାଇସ୍, ଲେକିନ୍ ଆମର୍ ଆଡ଼େ ବସ୍ଟା କେତେବେଲେ ଆଇବା ଯେ? ନୁହେଁ ସାର ଗାଁ ଘିନି ନୁହେଁ ସାର। ଇନେ ଦେଖିକି କହୁଛି ନା, ଇନେ ଏଇଟା ଦେଖୁଛି ନା। ଜମନକିରା ବସ୍ ଷ୍ଟାଣ୍ଡର ଦୁର୍ଗା ମନ୍ଦିର ଦେଖ ଗାଇସ୍, ଅଧା ବନିଛେ। କେବେ କମ୍ପ୍ଲିଟ୍ ହେବା ଯେ ଗାଇସ୍? ଆମର ଗ୍ରାଜୁଏସନ୍ କମ୍ପ୍ଲିଟ୍ ହେବା, ତାପରେ ଯେ ମନ୍ଦିରଟା ହିଁ କମ୍ପ୍ଲିଟ୍ ହେବା ଲେଖେ ଲାଗୁଛେ ଗାଇସ୍। ନି ସାରିଲ? କାନ୍ ଡ୍ରପ୍ ହେ? କାନରେ ନା? କାଣା ଖାଇବ କେଁ? ହେଁ? ଖାଇବ ହେଲେ ଦେଖ, ଏନେ ଚାଟ୍ ଚୁଟି, ମୁଢ଼ି ମୁଢ଼ା ସବୁ ମିଲବା, ଗୁପଚୁପ୍ ଫୁପଚୁପ୍ ସବୁ। ଖାଇବ କେଁ? ହେଁ? ବସ୍ ଏଖେନ୍ ଆସବାର୍ ଟାଇମ୍ ଅଛେ, କେତେ ବାଜିଛେ? ଆରେ 2:30 ହେବା, ଆଉ 5 ମିନିଟ୍ ଅଛେ। ହେଁ? ମୁଢ଼ି ବନେଇ ପକ ଦୁଇ ଜାଗା, ତିନ୍ ଜାଗା ବନ, ଖାଇଦଉଁ। ଚલો। ଆମର୍ ଲାଗି ମୁଢ଼ି ବନାବ ତିନ୍ ଜାଗା। ପୁରା ମସ୍ତ ବନାବ, ହେଁ। ବସ୍ ଦି, ବସ୍ ଦି। ବସ୍ ଦି କେଁ? ଦେଖ ଗାଇସ୍, ଆମର୍ ସାଙ୍ଗମାନେ ଯାଉଛନ୍, ତାଙ୍କର୍ ବସ୍ ପଲେଇ ଆଇଲା ବେଲେ ମସ୍ତ ଆରାମସେ ପୁରା ମସ୍ତ ପଲେଇ ଯାଉଛନ୍। ଆମର୍ ମୁଢ଼ି ପୁରା ମସ୍ତ ବନି ଯାଉଛେ ଏଖେନ୍। ଆମର୍ ସ୍ପେଶାଲ ମୁଢ଼ି ଦେଖ, ପୁରା କେତେ ପ୍ରକାର ମସଲା ପଡ଼ିଛେ। ଆମେ କଲେଜ ଆଇଲେ ପୁରା ଇନେ ନ ଖାଲି ଖାଏସୁଁ। ଅଲଗା ଦି କେନ୍ସି ବି ବହୁତ ଲାଗ୍ସି, ଲେକିନ୍ ଆମେ ଅଲଗା ନେ କେନ୍ସିଟା ଭଲ୍ ନି ବନଉ, ଖାଲି ଇନେ ପୁରା ମସ୍ତ ଲାଗ୍ସି ସବୁ। ଓ ଭାଇ, ଏଖେନ୍ ଆମେ ଯେନ୍ଟା ଭାବୁଥିଲୁ ହେଇଟା ହେଇଗଲା ଭାଇ, ବର୍ଷା ଦେଇଦେଲା। ଏଖେନ୍ ଝିପିର୍ ଝିପିର୍ ଷ୍ଟାର୍ଟ କରିଦେଲା ବର୍ଷା ଦେବାର୍। ଆମର ମୁଢ଼ି ତିନିଟା ହେଇଗଲା ରେଡ଼ି। ଧର ପିଲାମାନେ, ଗୁଟେ ଗୁଟେ ଧର, ତମେ ଗୁଟେ ଧର, ଅନିଲ ଗୁଟେ ଧର। ହଉ ଚલો ଗାଇସ୍, ମୁଢ଼ି ଖାଇସୁଁ, ତାପରେ ଦେଖା ହେମା। ମୁଢ଼ି ଖାଇ ସାରିଲା ପରେ ଏଖେନ୍ ଖାଉଛୁଁ ଆମେ ଜିଲବି ଦୁଇଟା। ଧର ତୁଇ ଗୁଟେ ନେ, ମୁଇଁ ଗୁଟେ ହେଲା। ଆମେ ଜିଲବି ଶାନ୍ତି ସେ ଖାଇ ନି ପାରଲୁ, ଆମର ବସ୍ ପଲେଇ ଆଲା ଆଜି ଆମର। ହଉ, ଚલો ଚલો, ଜଲଦି ଖାଇକିନା କୁହ। ଏଇ ଯେ ବର୍ଷା ଷ୍ଟାର୍ଟ ହେଇଯାଇଛେ। ଭାଇ ବର୍ଷା। ଓ ଭାଇ, ବର୍ଷା ତ ଆଟିକେ ଆଟିକେ ପୁରା ବଢ଼ତେ ଯାଉଛେ ପୁରା। ଏଥର ବର୍ଷାଟା ସକାଳ ବେଲେ ନେଇକିନା ପୁରା ଉପର ବେଲେ ଖାଲି ପୁରା ସବୁଦିନ ବର୍ଷୁଛେ ପୁରା କହନି। ଏତ୍କି ବର୍ଷା ହଉଛେ ଯେ ବା କହନି। ମୁଇଁ ତ ଜମନକିରା ତ ପଲେଇ ଆସିଲି, ଲେକିନ୍ ଘର୍ ଏଖେନ୍ କେନ୍ତା ଯିବି, କେତେବେଲେ ବର୍ଷାଟା ଛାଡ଼ବା ଯେ ଭାଇ। ଓ ଭାଇ, ବର୍ଷାଟା କେତେବେଲେ ଛାଡ଼ବା ଭାଇ? ଦେଖ, ଆଟକି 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 ବର୍ଷୁଛେ ଏନ। ଭାଇ, ଜମନକିରା ବସ୍ ଷ୍ଟାଣ୍ଡ ମୁଇଁ ଏତ୍କି ବେଲେ ୱେଟ୍ ନି କରେ ଭାଇ, ବସ୍ ନ ତ ଭାଇ, ବର୍ଷା ଲାଗି ପୁରା ଏତ୍କି ବେଲେ ହେଲାନ ବର୍ଷା ହଉଛେ ଯେ କହନି। ମୁଇଁ କେତେବେଲେ ଘର୍ ଯେତେ କେନ୍ତା ଯେ ଭାଇ, ଯେ ବର୍ଷାଟା ଛାଡ଼ବା ନି। ଯା ହଉ ଗାଇସ୍, ବର୍ଷାଟା ଟିକେ କମିଗଲା ଏଖେନ୍। ଯିମା ଏଖେନ୍ ଜଲ୍ଦି ଘର୍ ପଲାଉଁ, ଏଖେନ୍ ଯା ହଉ ଟିକେ କମିଛେ, ଏଖେନ୍ ଜଲ୍ଦି ଜଲ୍ଦି ଘର୍ ପଲାଉଁ ଗାଇସ୍, ନାହେଲେ ଫିର୍ ବର୍ଷା ହେଇଗଲେ ଫିର୍ ମହା କୁପା। ଫାଇନାଲି ଗାଇସ୍, ମୁଇଁ ଘର୍ ପହଞ୍ଚି ଗଲି। ଗଜପୁରନୁ ବାହାରଲା ବେଲେ ତ ବର୍ଷା ନି ହଉଥାଏ, ଲେକିନ୍ ବାଟେ ହେଲି ବେଲେ ଫିର୍ ବର୍ଷା ଷ୍ଟାର୍ଟ ହେଇଗଲା ଗାଇସ୍, ବେଲେ ମୁଇଁ ତ ଭିଜି ଗଲି ଗାଇସ୍, ପୁରା କହନି। ହଉ ଠିକ୍ ଅଛେ ଗାଇସ୍, ଆଜିର ବ୍ଲଗ୍ ଯଦି ଭଲ୍ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍କେ ଯଦି ନୂଆ ଆଇଛେ ସବସ୍କ୍ରାଇବ୍ କରବ ଗାଇସ୍। ହଉ ଠିକ୍ ଅଛେ ଗାଇସ୍, ବାଏ।